ଏଟା ଓଲାରେ ଆସିକରି ପହଞ୍ଚିଲୁ ମେଟ୍ରୋ ଷ୍ଟେସନ ସାମନାରେ ଜଷ୍ଟ ଅଛେ। ତ ମେଟ୍ରୋ ଷ୍ଟେସନରେ ଇହାଦେ ଟିକଟ କରିଛୁ, ହ୍ୱାଇଟ୍ ଫିଲ୍ଡ ଯିମା। ଚଲ। ମଜା ଲାଗୁଛେ କି ଦାଦା? ବହୁତ ଦିନ ପରେ ଫେର୍ ମେଟ୍ରୋ ଟ୍ରେନ୍ ବସବାର ମାନେ ଲାଗି। ଗଲା ବର୍ଷ କୋଲକାତାରେ ବସିଥିଲୁ, ତ ଏଇଟା ଫେର୍ ଆସିକି ବେଙ୍ଗଲୋର ପହଞ୍ଚିଛୁ ବୋଲେ ମେଟ୍ରୋର ମଜା ଟିକେ ତ ନେମା ଭାଇ, ଯେନ୍ତା ହେଲେ ବି। ଓଡ଼ିଶାରେ ତ ନି ଚାଲେ, ତ କେନ୍ତା ନେଇ ପାରମୁ କହ? ତ ଏଇଟା ବର୍ତ୍ତମାନ ଏଇଟା ଯାଉଛୁ। ଏଇଟା ଇଆଡ଼େ ରାଇଟ୍ ସାଇଡ୍ ଟିକେଟ୍ କାଉଣ୍ଟର ଅଛେ, ଟିକେଟ୍ କାଟମା। ଅନଲାଇନ୍ ପେମେଣ୍ଟ ନି ହୋତେ ଦାଦା। ହେଁ? ଦାଦା, ତ ଫାଇନାଲି ଆମକେ ମେଟ୍ରୋ ଟିକେଟ୍ ଯେନ୍ଟା ମିଲିଗଲା ଏଇଟା, ତ ଏବେ ଏଣ୍ଟ୍ରି କର୍ମା ଇଆଡ଼େ। ଦାଦା, ଷ୍ଟାଣ୍ଡକେ ବାହାରେ ରଖି ଦେଇଥିଲେ, ଅଟକେଇ ଦେଇଥିଲେ ମେଟ୍ରୋ ବାଲେ। ଦାଦା, ନିଅ। ତ ଏବେ ଆମେ ଏଣ୍ଟ୍ରି କର୍ମା। ଏନେ ଟିକେଟ୍କେ ସ୍କାନ୍ କର୍ମା ବୋଲେ ଆମର୍ ଲାଗି ଗେଟ୍ଟା ଖୁଲବା। ଏଟା ବନ୍ଦ ହେଲା। ଟିକେଟ୍କେ ଏନେ, ହଁ, ହେନେ ରଖ। ତ ଏଇଟା ଆମର ଦାଦା ଆଉଛନ୍। ଆସ, ଆସ, ଆସ। ହଁ, ତ ଏଟାକେ ଧରିଥିବାଟା, ସିଆଡ଼େ ଯେତେବେଲେ ଯିମା ଏକ୍ଜିଟ୍ କରବାର୍ ଲାଗି। କେତେ ନମ୍ବର ପ୍ଲାଟଫର୍ମ? 1 ପ୍ଲାଟଫର୍ମ। ତ ଏଇଟା ଆମରଟା 1 ନମ୍ବର ପ୍ଲାଟଫର୍ମରେ ଲାଗ୍ବା ବୋଲେ ଉପରକେ ଯିମା। ଏଇଟା ପ୍ଲାଟଫର୍ମ ନମ୍ବର 1। ଆମରଟା 8 ମିନିଟ୍ ପରେ ଆସ୍ବା ଯେନ୍ ଟ୍ରେନ୍ଟା ହ୍ୱାଇଟ୍ ଫିଲ୍ଡ, ତ ୱେଟ୍ କରୁଁ। ଇନେ ଷ୍ଟେସନଟା ଏଇ ପ୍ରକାରରେ ଥିସି। Do not cross the line. ନାଇଁ, ନାଇଁ, ନାଇଁ। କାଏଁ ଯେ ବହରାବ? 5 మినిట్స్ పైన ఉన్నాడు కాదు. ಎಡಕ್ಕೆ ತೆರೆಯಲಿ. ಬ್ರೇಕ್ ಇಳಿಯುವ ಮುನ್ನ ಅಂತರದ ಬಗ್ಗೆ ಗಮನವಿಡಿ. Train will arrive at Krishnarajapura and doors will open on the left. Please mind the gap when Passengers are requested to please take care of sounding and items like bags, etc. ಹೊರಗಡೆ ಬಂದು ಫೋನ್ ಮಾಡಿ. ನಾನು చేసినట్టు అంతే కదా. ನಲ್ಲೂರಲ್ಲಿ ಅಲ್ಲ. ಅಂತರದ ಬಗ್ಗೆ ಗಮನವಿಡಿ. Train will arrive in Singayanapalya. ଓଡ଼ିଶାରେ ମେଟ୍ରୋ ଚାଲବାଟା ସପନ ଏ, ନି କେଁ ଦା? କେବକେ? Railway. ರೈಲು ಈಗ ವೈಟ್‌ಫೀಲ್ಡ್ ಕಾನ್ಪುರ್‌ಗೆ. କେନ୍ତା ଲାଗଲା ସଫରଟା? ବଢ଼ିଆ ଲାଗୁଛେ। ଦାଦା, ତମକୁ? ବହୁତ ଭଲ ଲାଗଲା, ଦେଖ ଆଖି କାଣା କାଣା। ଲେକିନ୍ କାଫି ଟାଇମ୍ ଲାଗଲା ଦା। ଟିକେ ଲେଟ୍ ଲାଗଲା। ବର୍ତ୍ତମାନ ଆମେ ଆସିକି ତ ପହଞ୍ଚିଗଲୁ ହ୍ୱାଇଟଫିଲ୍ଡ। ହ୍ୱାଇଟଫିଲ୍ଡ ପହଞ୍ଚିଲୁ, ଏବେ ଏଇଟା ଯିମା ଆମର ଡେଷ୍ଟିନେସନ୍‌କେ। ଇଟାକେ ଯେନ୍ତା ସ୍କାନ୍ କରି କରି ଏଣ୍ଟ୍ରି କଲୁ, ଇଟାକେ ସ୍କାନ୍ କରି କରି ଏକ୍ଜିଟ୍ ବି କର୍ମା। ତ ଇଟା ଟିକେଟ୍ କାଉଣ୍ଟର ମିଲିଯିବା। ଇଟା ହଦା। କାଁ ହେଲା? ତ ଏତ୍କି ଥିଲା ଆମର ବାଙ୍ଗାଲୋର ମେଟ୍ରୋ ଜର୍ଣ୍ଣିଟା। ତ ମେଟ୍ରୋ ଜର୍ଣ୍ଣିଟା ଏଇନେ ବନ୍ଦ ହବା ବୋଇଲେ ସରିଗଲା। ଫେର୍ ଅଟୋ ଜର୍ଣ୍ଣି ହେବା। ଏବେ ଫେର୍ ଅଟୋଟେ ବୁକ୍ କର୍ମା ଆର୍ ଆମର୍ KTC କି ହ୍ୱାଇଟଫିଲ୍ଡକେ ଯିମା, ଯେନେ ଆମର୍ ପ୍ରୋଗ୍ରାମ୍ ହେବା। ତ ଏ ଭିଡ଼ିଓକେ ଇନ ହିଁ ଏଣ୍ଡ କର୍ମା। ଆଉ ସେ ଭିଡ଼ିଓଟା ସେ ଷ୍ଟେସନର ଗେଟ୍ରୁ ଷ୍ଟାର୍ଟିଂ କର୍ମା। ତ ଚલો।